Welcome back to my channel. ଜୁହାର, ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ହଉଛେ ରଥଯାତ୍ରା, ତ ରଥଯାତ୍ରାର ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନା ମୋର୍ ପରିବାର ତରଫରୁ, ମୋର୍ ତରଫରୁ ଆପଣମାନଙ୍କୁ। ତ ମୁଇଁ ଗାଧେଇ କରି ପଲେଇ ଆସଲିନ, ରେଡ଼ି ବି ହେଇଗଲିନ। ଯାଉଛେଁ ଏବେକା ପହେଲା ପୂଜା କରମି, ପୂଜା ପୂଜି କରି ସାରଲେ ଫିର୍ କାଣା ଟିକେ ଖାଇମି। ଭୋକ୍ ବି ବହୁତ ଜୋରରେ କଲାନ, 9 ବାଜି ଗଲାନ। ତ ଯାଉଁ ଜଲ୍ଦି ଜଲ୍ଦି ସବୁ କାମ ସାରମା। ଆଉ ଆଜି କାଣା କାଣା ମୁଇଁ କରୁଛେଁ, ଆପଣମାନେ କଣ୍ଟିନ୍ୟୁ ରହୁନ୍ ମୋର୍ ଏଇ ଭିଡ଼ିଓରେ। ଆଜି କାଣା କାଣା ବନାମି ବୋଲି ଭାବୁଛେଁ, ମୁଇଁ ଭାବବାର୍ ତାଲି। ଭାତଟା ବସେଇ ଦେଲିନ, ଦାଲମା କରମି ବୋଲି ଭାବିଛେଁ। ଦାଲମା କରମି ଆର୍ ଗୁଟେ ଯେନ୍ଟା ହେଲେ ମିଶାଗୁଲା ତରକାରୀଟେ କରିଦେମି କହୁଛେଁ। ଆଉ ଟମାଟୋ ଖଟା କାଣା କରବେ, ଟମାଟୋ ଯେତ୍କି ରେଟ୍ ହେଇଛେ ଯେ। ପନିର୍ ଅନେଇ କରୁଛେଁ, ଆନିଦେବେ ତ ଭଲ୍ କଥା, ନି ଆନିଦେଲେ ବି ଯେନ୍ତା ହେଲେ ବି ଯାହା ଅଛି ସେଥିରେ ଏକା ଆଡ଼ଜଷ୍ଟ କରମିନୁ। ଏଟା ଏତ୍କି ପରିବା ଅଛି, ତ ଏତ୍କି ପରିବା ଅଛି, ତ ହେଟା ଦାଲମା ତ କରମି କନଫର୍ମ ହେ। ତାପରେ ମିଶାଗୁଲା ତରକାରୀ କରିଦେମି, ଆର୍ କୁନ୍ଦ୍ରୁ ଅଛି, କୁନ୍ଦ୍ରୁଟା ଭାଜି ଦେମି, ନାଇହେଲେ ସେଟା ପାଚି ଯାଏସି। ହେନ୍ତା ଏକା କରମି ବୋଲି ଭାବଲିନୁ, ଦେଖୁଁ ଆଗକେ। ତ ଇଟା ମୁଇଁ ଡାଲମାର ଲାଗି ପରିବା କାଟିଦେଲିନ। ତ ଇଟା ଇନ ମୁଇଁ ପରିବା ବି କାଟି ଦେଇଛେଁ, ଆଲୁ, ବାଇଗନ୍, ମାଖନ୍, ପୁଟଲ୍ ଆଉ ଅମୃତମଡ଼ା, ଏତ୍କି ଇଟା ମୁଇଁ କାଟିଛେଁ। ତ ଇଟାକେ ଡାଲିରେ ଦେଇକରି ବଏଲ୍ କରିଦେମି, ଟମାଟୋ ନାଇଁ ଦିଏଁ। ଆଉ ଇଟା ଇନ ମୁଇଁ ଚନାକେ ବି ଇଟା ବତୁରେଇ ଦେଇଛେଁ, ମିକ୍ସ ତରକାରୀରେ ଦେବାର୍ ଲାଗି ଭଲ୍ ଲାଗ୍ସି ଚନା ଦେଲେ। ଏ ବେଟା, କାଁ କରୁଛୁ ଏଠାନୁ? କାହାକେ ଜୁଗୁଛୁ? ବାପା ତ ଗଲେନ, ବାପା ଆସବେ ବେଟା। ଏ ବେଟା, ତୁତୁ କରିଦେଲୁ ଧନ, ସଲଟି ଯିବୁ, ର, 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 ର। ଇଆଡ଼େ ଦାଇଲଟା ବସେଇ ଦେଲିନ ଏଟା। ଦାଇଲଟା ହେନ ବସେଇ ଦେଲିନ, ବାବୁ ବି ଶୁଇଥିଲା, ଉଠି ପଡ଼ଲା। ତାହାକେ ସମ୍ବଲପୁରୀ ଗାନା ଲଗେଇ ଦେଇଛେଁ, ସେ ସମ୍ବଲପୁରୀ ଗାନା ବୋଲେ ବହୁତ ପୁରା ତାର୍ ମାନେ ବହୁତ ବଢ଼ିଆ ନାଚସି। ଏ ଦେ, ମୋର୍ ପଛେ ପଛେ ବି ସେ ପଲେଇ ଆଇଲାନ ଏଟା। ଗୁଲୁ ବାପା, ପଲେଇ ଆଇଲ ସାଙ୍ଗେ ସାଙ୍ଗେ। ଓ ବେଟା। ଧନ। ମୁଇଁ ତରକାରୀର ଲାଗି ବି ସବୁ କାଟି କୁଟା କରି ଏଟା ରଖିଦେଲିନ। ଚନା ବି ବତୁରେଇଥିଲି, ଗୁଟେ ଟମାଟୋ ଏନ୍ତା ଗୁଟା ରଙ୍ଗ ଏକା ଦେଇଦେମା ସିଝାବାର୍ ଲାଗି। ହଁ, ରାନ୍ଧ, ଭାତ ରାନ୍ଧ, ଡାଲି ରାନ୍ଧ, ଆଉ କାଣା କାଣା ତରକାରୀ ବି ରାନ୍ଧି ଦେ। ପେଣ୍ଟଟା ଗଲି ଗଲାନ ଇଆଡ଼ୁ। ହେଁ, ଦୁଷ୍ଟ, ଏ ଦୁଷ୍ଟ। ଝୁନଗା ଥିଲା, ଝୁନଗା ଦେବାଟା ମୁଇଁ ଭୁଲି ଯାଇଥିଲି, ବେଲେ ଏଟା ଦୁଇ ଚାରି ଖେଡ଼ି ଇହାଚେନ୍ ମୁଇଁ କାଟି କରି ଏଟା ଧୁଇ କରି ଦେଇଦେଲିନ। ଏଟା ଦାଲମା ବି ବନେଇଦେଲିନ, ବହୁତ ବଢ଼ିଆ ବାସୁଛେ। ଗାଧେଇ କରି ଆସିଗଲା ଏଟା ବେଟା। ଇନ ଏଟା ମୁଇଁ ତରକାରୀ ବି ବନେଇଦେଲିନ, ମିଶାଗୁଲା ତରକାରୀ, ମିକ୍ସ ତରକାରୀ। ଏନ ଡାଲି ବି ରେଡ଼ି ହେଇଯାଇଛେ। ଏବେ ମୁଇଁ ବନାମି ପନିର। ପନିର ବନାମି, ପନିରର ମାନେ ମୁଇଁ ଯେନ୍ତା ବନାସି, ତାର୍ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖିବେ, ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ତ ମାନେ ଆପଣମାନେ ବି ସିଓର ଥରେ ଟ୍ରାଏ କରି ଦେଖିବେ। ଏଟା ଇନ ମୁଇଁ ମାନେ ପନିରର ଲାଗି, ପନିରର ମସଲା ଲାଗି ଏଟା ଏତ୍କି କାଢ଼ି ଦେଇଛେଁ ଏଟା। ଏଥିରେ ମୁଇଁ ଦେଇଛେଁ ଟମାଟୋ ଆଉ ଅଦା, କଞ୍ଚା ମିର୍ଚା, ଜିରା, ଧନିଆ ଆଉ ଗୋଲମରିଚ, ଇଲାଇଚି ଆରୁ ଦାଲଚିନି, ହେତ୍କି ଦେଇଛେଁ। ଏଟା ମୁଇଁ ବିନା ପିଆଜ ଲେସୁନ୍‌ର ଏକା ବନଉଛେଁ। ଏଟା ବି ବହୁତ ବଢ଼ିଆ ପୁରା ଲାଗ୍ବା, ବହୁତ ଟେଷ୍ଟି ଲାଗ୍ବା। ଏଟା ଇନ ମସଲାକେ ମୁଇଁ ଦେଇଦେଲି ତେଲରେ, ତେଲ ଗରମ ହେଇଗଲା, ମସଲାକେ ପକେଇଦେଲି ଏଟା। ତାର୍ ଉପରେ ଏବେକା ଆମେ ଦେମା ମସଲା ମାନେ। ହଲ୍ଦି ଗୁଣ୍ଡ ଟିକେ ଦେଇ ଦଉଛେଁ, କଲର୍ ମିର୍ଚା ଦେଇଛେଁ, କଞ୍ଚା ମିର୍ଚା ଦେଇଥିଲି, କଞ୍ଚା ମିର୍ଚା ବହୁତ ରାଗ୍ ଅଛି, ତାର୍ ବାସ୍ନାରୁ ଜଣା ପଡୁଛେ, ତ ଏତ୍କି କଲର୍ ମିର୍ଚା ଦେଇଛେଁ। ଏଟାକେ ଭଲସେ କଷମା ଇହାଚେ। ପନିରକେ ବି ମୁଇଁ କାଟିକରି ରଖିଦେଇଛେଁ, ପନିରକେ ନାଇଁ ଫ୍ରାଏ କରେ, କଞ୍ଚାଟା ଏକା ପକାମି, କଞ୍ଚାଟା ବି ଭଲ୍ ଲାଗ୍ସି। ନୁନ୍‌ଟା ବି ଦେଇ ଦଉଛେଁ ଇନ ମୁଇଁ, ନୁନ୍‌ଟା ଦେଇଦେଲେ ଜଲ୍ଦି ହେଇଯିବା ମସଲାଟା ବି। ମୁଇଁ ରାନ୍ଧ୍ଲା ବେଲେ ଇଆଡ଼ୁ ବାବୁ ବି ରାନ୍ଧୁଛେ, ନା ବେଟା? କାଣା ବନଉଛୁ ଧନ? ରୁଟି ପାପା ବନଉଛୁ ନା କାଣା ବନଉଛୁ କହ? କାଣା ବନଉଛୁ? ଇଟା ଇନ ମୁଇଁ ମସଲାକେ କଷି ବି ଦେଲିନ, ଏଥିରେ ମୁଇଁ ଚାମୁଚେ ଭଲିଆ ବେସନ୍ ବି ଦେଇଛେଁ। ବେସନ୍ ଦେଇଦେଲେ କାଣା କି ତାର୍ ଗ୍ରେଭିଟା ପୁରା ଥିକ୍ ହେସି, ଭଲ୍ ଲାଗ୍ସି। ଏଟା ମାନେ ଅତି ଝୋଲ୍ ହେଇଗଲେ ତ କିଛି ଭଲ୍ ନାଇଁ ଲାଗେ ନା, ମାନେ ଥିକ୍ ଗ୍ରେଭି ହେସି, ଭଲ୍ ଲାଗ୍ସି। ଆପଣମାନେ ଯାଏ ମସଲା ବି ତାର୍ ମାନେ କଷବେ ନାଇଁ କେଁ, ମାନେ ବେସନ୍ ଚାମୁଚେ ନ ଦେଇଦେବେ ଆର୍ କଷବେ, ଦେଖିବେ ସେଥିର୍ ଗ୍ରେଭିଟା ପୁରା ଥିକ୍ ହେବା, ମୋଟା ହେଇକରି ମାନେ ଭଲ୍ ଲାଗ୍ସି। ଚନା ତରକାରୀ ହଉ, ଯାହା ବି ହଉ, ଆଲୁ କଲେ ବି, ଆଲୁ ତରକାରୀ ବି ହେନ୍ତା କରବେ, ମୁଇଁ ହେନ୍ତା ହିଁ କରସି। ମସଲା ତେଲ୍ ବି ଛାଡ଼ି ବସଲାନ ଟିକେ ଟିକେ, ଆର୍ ଟିକେ କଷି ଦେସି ତାହାକେ ଭଲ୍ କରି। ପାନି ଟିକେ ଦେଇଦେଲି ମସଲାରେ, ଆର୍ ଟିକେ ତାହାକେ ମୁଇଁ ଭଲସେ କଷମି। ଦେଖୁନ୍, ତାର୍ କଲର୍‌ଟା ବି କେତେ ସୁନ୍ଦର ଆସଲାନ ପୁରା। ମସଲାଟା ହେଇଗଲାନ, ଏବେକା ମୁଇଁ ପନିରକେ ବି ଦେଇଦେମି ସେଥିରେ, ଆର୍ ଭଲସେ ତାହାକେ ଘାଣ୍ଟି ଦେମି। ଏବେକା ପାନି ଦେଇଦେମା, ଯେତ୍କି ପାନି ଦେବାର୍ କଥା, ଆପଣ ଯେତ୍କି ଆପଣଙ୍କର ହିସାବେ ରଖ୍ବେ, ହେତ୍କି ଦେଇଦେବେ। ମୁଇଁ ଦେଇଦେଲି ଇଟା ପାନି। କାଣା ବନଉଛୁ? ଅମଲେଟ୍? ଆଜି ହଉଛେ ରଥଯାତ୍ରା, ତୁଇ ଆଜି ଅମଲେଟ୍ ବନାବୁନି ନାଇଁ କର, ଆମେ ନାଇଁ ଖାଉଁ। ପରଠା ବନା, ପରଠା ଖାଏମା। ବାପରେ ବାବୁ, ତୋର୍ ତାକତ୍ ତ ରେ ବେଟା ମାନବାର୍ କେ ପଡ଼ବା ଧନ ତୋର୍। ହେଁ? ଫଟୋଟେ ଉଠାମି କେଁ? ଥମ୍ବନେଲରେ ଦେଇଦେମି ଇ ଫଟୋଟା ଆଜିକା। ପାନିଟା ଦେଇଦେଲି, ବେସନ ଦେଇଛେଁ ଯେହେତୁ ଇଟା ଥିକ୍ ଏକା ହେଇଯିବା, ତ ଇହାଚିନ୍ ମୁଇଁ ମ୍ୟାଗି ମସଲା ବି ଟିକେ ଅଧା ଭଲିଆ ଦେମି, ପୁରା ନାଇଁ ଦିଏ, ଅଧା ଦେଇଦେସି। ମ୍ୟାଗି ମସଲାର ଗୁଟେ ତାର୍ ଅଲଗା ପୁରା ତାର୍ ମାନେ ଗୁଟେ ଟେଷ୍ଟ ଏ। କେତେ ଗରମ ଲାଗୁଛେ ଆଜିକା। ବର୍ଷା ଟିକେ ହେବାର୍ କଥା ଆଜିକା, କିନ୍ତୁ ବର୍ଷା ନାଇଁ, ଖରା ହଉଛେ। ଦେଖୁନ୍ ପୁରା ଖରା ହଉଛେ, ପୁରା ଗରମ ଲାଗିଗଲାନ। ଏନ ପନିରଟା ବି ଫୁଟି ବସିଛେ। ଆଉ ଯେତେବେଲେ ବି ଆପଣ ବିନା ପିଆଜ ରସୁଣର କିଛି ବନାବେ ନା, ତ ମ୍ୟାଗି ମସଲା ସିଓର ଦେବେ ସେଥିରେ, ମାନେ ଯେନ୍ ବି ଡିଶ୍ ବନଉ ମ୍ୟାଗି ମସଲାଟା ଦେବେ। ମ୍ୟାଗି ମସଲା ଦେଲେ ବହୁତ ଭଲ୍ ଲାଗ୍ସି ମତେ। ଧନିଆ ପତରଟା ବି ମୁଇଁ ଦେଇ ଦଉଛେଁ ଏଠାନ। ଢାପି ଦେସି, ଢାପି କରି ସ୍ଲୋ ଫ୍ଲେମ୍ରେ 2-3 ମିନିଟ୍ ଛାଡ଼ି ଦେସି। ମୋର୍ ପୁଅର ଥାବ ନାଇଁନ, ବିଲକୁଲ ଥାବ ନାଇଁନ। ଏଟା ଉଲ୍ଟାବା, ହେତାର୍ ଉପରେ ଠିଆ ଉଠମି ବଲବା, ହେଥିରେ ଫେର୍ ପଡ଼ବା। ହଁ, କାଣା ପାଇଗଲୁ? ତୁ କରିଦେଲୁ କି ଏଟା ପାନି ପକାଲୁ ବେଟା? କାଣା କଲୁ ଧନ? ବାବୁ, ପଡ଼ିଯିବୁ ଧନ। ପନିରଟା ବି ପୁରା ମସ୍ତ ବାସୁଛେ, ବଢ଼ିଆ ଫୁଟଲା, ବଢ଼ିଆ କଲର୍ ବି ଆସିଛେ। ତାର୍ ସାଙ୍ଗେ ଆକ୍ଚୁଆଲି ମତେ ପରଠା କି ପୁରୀ ଖାଇବାର୍ ଲାଗି ଇଚ୍ଛା ଲାଗଲାନ, କିନ୍ତୁ ମୁଇଁ ନାଇଁ ବନେଇ ପାରେ, ଗରମ ହଉଛେ। ଆରୁ ଖରାରେ କାଣା ପୁରୀ ପରଠା ଖାଇବ? ରଖିଥିମି, ରାତିରେ ବନାମି ଆର୍ ଖାଇମି। ରନ୍ଧା ବଢ଼ା ସରିଗଲା, ଇହାଚିନ୍ ସରିଲା, ଇଟା 12:30 ହେଲା, 12:30 ହେଲା, ସବୁ ସରିଲା। ଭାତ କଲି, ଡାଲମା କଲି, ମିକ୍ସ ତରକାରୀ ଆଉ ପନିର କଲି। କାକେର୍ ଅଛି, କାକେର୍ ବି ସଲାଡ୍ କରିଦେମି। ଆଉ ଆଜି ତ ଥାଲି ବନିଗଲା, ପୁରୀ କି ପରଠା ଟିକେ ହେଇଥିଲେ ପୁରାପୁରି ଥାଲି ବନି ଯାଇଥିଲା, କିନ୍ତୁ ଆର୍ କରବାର୍ ତାକତ୍ ନାଇଁନ ଦିନ। ଏତ୍କି ବାସନ ପଡ଼ଲାନ, ଆଉ ଇ ଗଞ୍ଜ ମାନେ ସେ ଖେଲୁଛେ, ବୋଇଲେ ଇ ଗଞ୍ଜ ମାନଙ୍କୁ ଇନ ମୁଇଁ ଲୁକେଇଛେ, ଟେକିଛେ, ଜାନିକରି। ରାନ୍ଧି ସାରଲି, ଏଟା ମୁଇଁ ଆର୍ ଟିକେ ବଏସି, 5 ମିନିଟ୍ ବୋଲଛେଁ, 5 ମିନିଟ୍ ବଏସି। ଆର୍ ବାସନ ପଡ଼ିଛେ ହେଠାନ, ବେଶୀ ନାଇଁ, ଦୁଇ ଖଣ୍ଡ ପଡ଼ିଛେ। ପ୍ରେସର କୁକର ଆରୁ ବାବୁ ଖାଇ ସାରଲା, ଭାତ ଖାଇ ସାରଲାନ, ସେ ତାକେ ପହେଲା ଖୁଏଇଦେଲି, ଗୁଧେଇ ଖୁଏଇ କରି, ତାପରେ ମୁଇଁ ଇଆଡ଼େ ତରକାରୀ ବସେଇ ବସଲି, ବେଲେ ସେଟା ପଡ଼ିଛେ, ସେଟା ମାଜି ମୁଜା ଦେମି। ଆଉ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ, ଆଜି ହଉଛେ ରଥଯାତ୍ରା। ଆମେ ବାବୁକେ ଆଜି ରଥ ଛାଡ଼ମୁ ଭାବୁଥିଲୁ, ହେଲେ ଘରର୍ ଲୋକ୍ ମନା କଲେ, ମାନେ ମୋର୍ କାକା, ମାନେ ଗାଁର କାକା ଘରେ ମନା କଲେ କି, ଆଉ ମୋର୍ ସାଙ୍ଗଟେ ବି ସେ ମନା କଲେ କି ଆଜି ରଥ ନାଇଁ ଛିଅଁ, ଆଉ ବାହାଡ଼ାରେ ଛିଆଁବ ବୋଇଲେ, ବାହାଡ଼ାରେ ଛିଆଁଲେ ଭଲ୍ ବୋଇଲେ ବୋଇଲେ, ଆଉ ନାଇଁ ଛିଅଁନ, ନାଇଁ ତ ଯାଇଥିତୁ। ଆଉ ଯିମୁ ବେଲେ ବି ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଏ ଦେ ଦୁଷ୍ଟକେ ଦେଖୁନ୍। ଇଟା ଇନ ମୁଇଁ ମୋର୍ ଲଞ୍ଚ ବି ବାଢ଼ି ଦେଲିନ, ଭାତ, ଡାଲମା, ମିକ୍ସ ତରକାରୀ, ପନିର ତରକାରୀ ଆରୁ ସଲାଡ୍। ମୁଇଁ ଆଜି ଟିଫିନ୍ ଭଲ୍ କରି କିଛି ଖାଇ ନାଇଁ ଥାଇ, ଛତୁଆ ଟିକେ ଖାଲି ଖାଇଥିଲି 9 ବଜେ ଆଡ଼େ, ବେଲେ 1 ବାଜଲାନ, ମତେ ଭୋକ୍ କଲାନ ବି, ହେଥିଲାଗି ମୁଇଁ ଯାଉଛେଁ ଖାଇଦେମି। ବାବୁ ତ ଖାଇ ସାରଲାନ, ତାର୍ ବାପା ଭୁଜି ଖାଇ ଯିବେ, ଭାତ ଖୁଆ ଘରଟେ ଅଛେ, ସେନ୍କି ଯିବେ, ବେଲେ ମୁଇଁ ଖାଇଦେସିନ ବୋଲୁଛେଁ। ଆଉ ପନିର ଖାଇକରି ସିଓର ଆପଣମାନଙ୍କୁ ବତାମି, ଭଲ୍ ଲାଗଲେ ଆପଣମାନେ ସିଓର ଟ୍ରାଏ କରବେ ଏଇ ରେସିପିଟା। ପନିର ବହୁତ ଭଲ୍ ଲାଗୁଛେ, ସିଓର ଟ୍ରାଏ କରବେ ଆପଣମାନେ ରେସିପିଟା, ତାପରେ ମତେ ବତାବେ କମେଣ୍ଟରେ। ବାବୁ, ଚଲ୍ ଡାଇ କର୍ମା, ଚଲ୍। ଚଲ୍ ଡାଇ କର୍ମା, ଚଲ୍। ଏଟା କେନ୍ତା ବିଛିଛୁ ଦେଖ ତ ବେଟା, ହଁ? ସେ ଖଟର ଅବସ୍ଥା ଆର୍ ନିନ, ଯେତେ ଝାର ଫାଫଡ଼ ଯାହା କର, ଏନ୍ତାକେ ଏନ୍ତା ଏକା ହେଇଥିବାନ ସେ ଝର। ତ ଇନ ମୁଇଁ ବନେଇ ଦେଇଛେଁ ପପକର୍ନ। ଶୋଇକରି ଉଠ୍ନୁ, ଭୋକ୍ କଲା ଟିକେ, ବେଲେ ପପକର୍ନ ଟିକେ ବନେଇଛେଁ, ଆର୍ ତରେଟା ବସେଇଛେଁ, ଆଉ ଖାମୁ। ତାପରେ ଦେଖମା ଆଗ୍‌କେ କାଣା କାଣା କର୍ମା, ବୁଲି ଯିମା ତ ଯିମା, ନି ଗଲେ ବି ଆପଣମାନଙ୍କୁ ସିଓର ମୁଇଁ କହେମି, ସେୟାର କର୍ମି। ତ ଇଟା ମତେ ଆଜି ମିଲିଛେ ରଥ ଦେଖା ମୋର୍ ହଜବେଣ୍ଡର ତରଫରୁ। ବୁଲି ଯିମା, ରଥ ଦେଖି ଯିମା। ପହଣ୍ଡି ଚାଲିଛେ ଭଗବାନ ଜଗନ୍ନାଥ, ଚକ୍ରନାଥ, ସୁଦର୍ଶନ, ସୁଭଦ୍ରା। ତ ଇଟା ଥିଲା ଆଜିର ମୋର୍ ବ୍ଲଗ୍‌ଟା। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆଉ ଯାଇଥିଲୁ ରଥ ଦେଖି, ବାକି ଯେନ୍ତା ପାଗ୍ କଲା, ତାର୍ ମାନେ ପୁରା ଅନ୍ଧାର କରି ଆନିକି ଧୁକା ପବନ ଷ୍ଟାର୍ଟ ହେଇଗଲା ବେଲେ ଡରେ ଆମେ ପଲେଇ ଆସ୍ଲୁ। ସାଙ୍ଗେ ଛୁଆ ଅଛି, ଆମେ ଭିଜିଲେ ଚଲବା, କିନ୍ତୁ ଛୁଆ ତ ଭିଜିଲେ ନାଇଁ ଚଲେ ନା, ବେଲେ ହେଥିଲାଗି ଆମେ ପଲେଇ ଆଇଲୁ। ବାବୁକେ ତ ରଥ ବି ଛିଆଁବାର୍ ନାଇଁ ନ ଏଥର, ବାହୁଡ଼ାରେ ଛିଆଁମୁ ବେଲେ କିଛି ନାଇଁ, ଖାଲି ମହାପ୍ରଭୁ ଦର୍ଶନ କଲୁ ଆର୍ ଆମେ ଇଟା ପଲେଇ ଆସ୍ଲୁ। ତ ଫେର୍ ଦେଖା ହେମା ଗୁଟେ ନୂଆ ବ୍ଲଗ୍‌ରେ।